ନମସ୍କାର। ଖୁବ୍ ଶୀଘ୍ର ମିଲବାକେ ଯାଉଛେ ସୁଭଦ୍ରା ଯୋଜନା। ଦେଖୁନ୍, ନୂଆ ବର୍ଷ ପଦାର୍ପଣ କରିଛେ, ଯେନ୍ଟା କି 2025 କେ ବିଦାୟ ଦେଇକରି 2026 ଆଗମନ ହେଇଛେ। ଦେଖୁନ୍, ଯେନ୍ ମାନେ ଏଟା ସୁଭଦ୍ରା ଯୋଜନା ପୋର୍ଟାଲ ଓପନ ହେଲା କେ, ଯେନ୍ ମାନେ 21 ବର୍ଷ ହେଇଛେ, ସେମାନେ ଆବେଦନ କରିଛନ୍। ସରକାର ତରଫରୁ ଅଲରେଡି ଘୋଷଣା ହେଇଛେ, ସେମାନକେ ଏଥର ଦୁଇଟା କିସ୍ତି ସୁଭଦ୍ରା ଯୋଜନାରେ 5-5 ହଜାର, 10 ହଜାର ମିଲବାକେ ଯାଉଛେ। ଆର୍ ବହୁତ ଲୋକ ମତେ କମେଣ୍ଟ କରିଛନ୍ ଆର୍ କହିଛନ୍ ଯେ ଆଜ୍ଞା, ଆମେ ତ ବହୁତ ଥର ଆବେଦନ କରିଛୁଁ, ହେଲେ ଆମରଟା ଜମି ବହୁତ ଅଛେ ବୋଲି ଭୁଲ ଭଟକାରେ ସେମାନେ କାଟି ଦେଇଥିଲେ। ହେଲେ ଏବେ ବହୁତ ସଂଶୋଧନ ହେଲା ପରେ ଜଣା ପଡୁଛେ ଯେ ଆମର ଜମିନ 5 ଏକରରୁ କମ ଅଛେ, ହେଲେ ଏବେ ଆମକୁ ସେଟା ଏପ୍ରୁଭ ମିଲିଛେ, ଆମକୁ ଏଥର ପଇସା ମିଲବା କି ନି ବୋଲି ସେମାନେ ପ୍ରଶ୍ନ କରିଛନ୍। ଦେଖୁନ୍, ଆପଣ ମାନେ ବି ଯଦି ପୂର୍ବ ଆଗରୁ ଯଦି ଆବେଦନ କରିଛନ୍, 3 ନମ୍ବର କିସ୍ତି ଯେନ୍ଟା କି ଦେଖୁନ୍ 15,000 ଟଙ୍କା ଅଲରେଡି ମିଲି ସାରିଛେ, ଆପଣ ମାନେ ଗୁଟେ କିସ୍ତି ବି ନି ପାଇବାର ଅଯୋଗ୍ୟ ହେଇଛନ୍, ତ ଆପଣ ମାନକେ ବି ଏଥର ଇ କିସ୍ତିରେ ନି ମିଲେ, ଆପଣକେ ଯେନ୍ଟା କି ମାର୍ଚ୍ଚ 8 ତାରିଖ, ସେଥିରେ ଆପଣକେ ଯେନ୍ ଟଙ୍କାଟା ରହିଯାଇଛେ, ଆପଣ ସେ ଟଙ୍କାଟା, ସମସ୍ତ ଟଙ୍କାଟା ମିଲବାକେ ଯିବା। ଯେନ୍ଟା କି 5-5 ହଜାର ତିନ୍ କିସ୍ତିରେ 15,000 ଟଙ୍କା, ଯେନ୍ଟା ଆପଣ ଯଦି ନି ପାଇଥିବେ ବେଲେ ସେଟା ଏକାଥରେ 15,000 ପାଇବେ। ସରକାର ତରଫରୁ କିଛି ଗ୍ୟାରେଣ୍ଟି କହିନି, କେତେବେଲେ 10,000, 15,000 ଦେମୁ ବୋଲସନ୍, ହେଲେ ଦେଖଲା ବେଲେ 5,000 ଦେସନ୍। ଦେଖବାକେ ମିଲଛେ, ଯେହେତୁ ଆପଣ ମାନେ ଇଟା ଯେ ଆପଣ ମାନକେ ଯେନ୍ଟା ରିଜେକ୍ଟ ହେଇଥିଲା, ସେଟା ଯେନ୍ଟା କି ସଂଶୋଧନ ହେଇକରି ଏପ୍ରୁଭ ହେଇଛେ, ସେଟା ହଉଛେ ଖୁସିର କଥା। ଆଜି ନି ହେଲେ ତ କାଲି ସୁଭଦ୍ରା ଯୋଜନା ଯଦି ଏଲିଜିବଲ ଯୋଗ୍ୟ ହେଇଥିବେ ତ ଟଙ୍କା ମିଲବା, କିଛି ବଡ କଥା ନି ସେ। ଆପଣ ମାନେ ଯେତେ ବି ଆମର ମା ଭଉଣୀ ମାନେ ଆବେଦନ କରିଛନ୍ ସୁଭଦ୍ରା ଯୋଜନା, ତାଙ୍କର ଆବେଦନ ସ୍ଥିତିଟା ଚେକ୍ କରି ନଉନ୍। ବହୁତ ଜଲଦି ମିଲବାକେ ଯାଉଛେ ସୁଭଦ୍ରା ଯୋଜନାର ଯେନ୍ଟା କି ଇଟା ଚତୁର୍ଥ ନମ୍ବର ଇନଷ୍ଟଲମେଣ୍ଟ, ଯେନ୍ଟା କି 4 ନମ୍ବର କିସ୍ତି। ଚାଲୁନ୍, ସେଥିର୍ ଲାଗି ଆପଣଙ୍କର ମୋବାଇଲର କ୍ରୋମ ବ୍ରାଉଜର ସର୍ଚ୍ଚ କରବେ। ବ୍ରାଉଜର ଯେତେବେଲେ ସର୍ଚ୍ଚ କଲା ପରେ ଲେଖବେ ସୁଭଦ୍ରା ଯୋଜନା। ନି ହେଲେ ଆମର ଭିଡିଓରେ ଡିସ୍କ୍ରିପସନ ଲିଙ୍କ ଦିଆ ହବା, ସେନେ ଯାଇକରି କ୍ଲିକ କଲା ପରେ ଆପଣ ଅଲରେଡି ଆସିଯିବେ ସୁଭଦ୍ରା ଯୋଜନା ହୋମ ପୋର୍ଟାଲ କେ। ସୁଭଦ୍ରା ଯୋଜନା ହୋମ ପୋର୍ଟାଲ କେ ଆସିଲା ପରେ ଦେଖୁନ୍ ଲେଖା ହେଇଛେ ଆବେଦନ ସ୍ଥିତି। ଆବେଦନ ସ୍ଥିତି ଉପରେ ଆପଣ କ୍ଲିକ କରବେ। ସ୍ଥିତି ଉପରେ କ୍ଲିକ କଲା ପରେ ଦେଖୁନ୍ ଇ ପ୍ରକାର ଲୋଡିଂ ନେବା। ତାପରେ ଦେଖୁନ୍ ଲେଖା ହେଇଛେ ନାଗରିକ ଲଗଇନ। ନାଗରିକ ଲଗଇନ ତଲେ ଲେଖା ହେଇଛେ ଦେଖୁନ୍ ଆଧାର ନମ୍ବର। ଆଧାର ନମ୍ବରଟା ଆପଣ ଇ ବକ୍ସ ଭିତରେ ଫିଲ୍ଅପ କରବେ। 12 ଡିଜିଟ ଆଧାର ନମ୍ବର ଦେଇ ସାରଲା ପରେ ଇନ ଟିକ୍ କରବେ। ଇ ଜାଗାରେ ଇନ ଗୁଟେ ବକ୍ସ ଅଛେ, ଟିକ୍ କରବେ। କଲା ପରେ ଦେଖୁନ୍ ଇ ପୁରା ଟିକ୍ କରବେ। ଟିକ୍ କଲା ପରେ ତଲେ ଲେଖା ହେଇଛେ ଦେଖୁନ୍ ଇ ଜାଗାରେ ଲଗଇନ, ଆପଣ ଲଗଇନ କରବେ। ସର୍ବପ୍ରଥମେ ଆଧାର ନମ୍ବର ଦେବେ। ଚାଲୁନ୍, ମୁଇଁ ଆଧାର ନମ୍ବର ଭରି ଦଉଛେ। ଆପଣଙ୍କର ଆଧାର ସହିତ ଯେନ୍ ମୋବାଇଲ ନମ୍ବର ଲିଙ୍କ ଥିବା, ସେଠି OTP ଆଏବା। OTP ଆଏଲା ପରେ ଆପଣ OTP ଦେଇକରି OTP ସହିତ ଯାଞ୍ଚ କରନ୍ତୁ ଉପରେ କ୍ଲିକ କରବେ। OTP ସହିତ ଯେତେବେଲେ ଯାଞ୍ଚ କରନ୍ତୁ ଉପରେ ଦେଖୁନ୍ ଆବେଦନ ସ୍ଥିତିଟା ଓପନ ହେଇଯିବା ସୁଭଦ୍ରା ଯୋଜନାର। ତାପରେ ଦେଖୁନ୍ ଲେଖା ହେଇଛେ e-KYC, ଯଦି ଆପଣଙ୍କର କମ୍ପ୍ଲିଟ ଅଛେ ବେଲେ e-KYC complete show କରବା ଇ ଜାଗାରେ। ତାପରେ ଦେଖୁନ୍ ଇ ଜାଗାରେ ଲେଖା ହେଇଛେ e-KYC ପ୍ରକାର, ଆପଣ ଆଙ୍ଗୁଠି ଚିହ୍ନା ଦେଇଛନ୍ କି OTP ମାଧ୍ୟମରେ କରିଛନ୍, ସବୁ କିଛି ଜଣା ପଡବା। ତାପରେ ଆପଣଙ୍କର ସ୍ଥିତି ଯେନ୍ଟା ମୁଇଁ କହୁଥିଲି, ଆବେଦନ ଷ୍ଟାଟସଟା ଅଣ୍ଡର ପ୍ରୋସେସ ଅଛେ, ଆପଣଙ୍କଟା ଏପ୍ରୁଭ ବି ହେଇଥିବା, ଅଣ୍ଡର ପ୍ରୋସେସ ଥିଲେ ବି ସୁଭଦ୍ରା ଯୋଜନା ଟଙ୍କା ଆସିଯିବା। ହେଲେ ଆପଣ ଜଣେ ଏଲିଜିବଲ ଯୋଗ୍ୟ ପର୍ସନ ହେଇଥିବେ, ଯୋଗ୍ୟ ହେଇଥିଲେ ଆପଣ ସିଓର ପଇସା ପାଇବେ, କିଛି ଅସୁବିଧା ନି ହେ। ତାପରେ ଖାରଜ ଗୁଡ଼ିକ NA ଅଛେ, ଠିକ ଅଛେ ଦେଖୁନ୍। ତାପରେ ସିଧାସଳଖ ଦେୟ ହସ୍ତାନ୍ତର ଯୋଗ୍ୟତା, ସିଧାସଳଖ ଦେୟ ହସ୍ତାନ୍ତର ଯୋଗ୍ୟତାର ମାନେ ହଉଛେ DBT, ଯେନ୍ଟା କି ଡାଇରେକ୍ଟ ବେନିଫିଟ ଟ୍ରାନ୍ସଫର, ସିଧାସଳଖ ଆପଣଙ୍କର ଖାତାକେ ଡାଇରେକ୍ଟ ଟଙ୍କାଟା ଆଉଛେ, ସେଥିଲାଗି ଲେଖା ହେଇଛେ ସିଧାସଳଖ ଦେୟ ହସ୍ତାନ୍ତର ଯୋଗ୍ୟତା ସ୍ଥିତି। ଆପଣମାନଙ୍କର ଯଦି ଇ ପ୍ରକାର ଠିକ ଅଛେ ବୋଇଲେ 100% ଠିକ ପାଇବେ। ତାପରେ ଆପଣମାନେ ଜାଣି ରଖୁନ୍ ଯେ ଆପଣକେ ଏଥର ଟଙ୍କା ମିଲବା କି ନି। ଦେଖୁନ୍, ଆପଣମାନେ ଯଦି ଏଲିଜିବଲ ଥିବେ, 21 ବର୍ଷ ଯେନ୍ ମାନକେ ଅଲରେଡି ହେଇଛେ, ଯଦି ଆପଣ ଯୋଗ୍ୟ ଥିବେ ଆର୍ ସିଓର ପାଇବେ 21 ବର୍ଷ ଯେନ୍ ମାନକେ ହେଇଛେ, ହେଲେ ମେନ୍ କଥା ହଉଛେ DBT active ଥିବାର କଥା ଆପଣଙ୍କର ବ୍ୟାଙ୍କ ଆକାଉଣ୍ଟରେ। ତାହେଲେ ଯେ ଆପଣ 10,000 ଟଙ୍କା ପାଇବେ ଏକାଥରକେ, ନି ହେଲେ ଆପଣକେ 10,000 ଟଙ୍କା ଏକାଥରକେ ନି ମିଲେ। କାଏଁ ଲାଗି ଦେଖୁନ୍, ଏବେ ଡାଇରେକ୍ଟ ଟ୍ରାନ୍ସଫର ଯେନ୍ଟା DBT ମାଧ୍ୟମରେ ଟଙ୍କାଟା ଆଉଛେ, ଆପଣ ଧ୍ୟାନ ଦେବେ। ଆମର ଭିଡିଓରେ ୟୁଟ୍ୟୁବ ଚ୍ୟାନେଲ ଯାଇକି ଭିଡିଓରେ ସେକ୍ସନରେ ଯିବେ, DBT କେନ୍ତା ଷ୍ଟାଟସଟା ଚେକ୍ କରଛନ୍ ବୋଇଲେ ଅଲରେଡି ଭିଡିଓ ମିଲିଯିବା, ସେନୁ ବି DBT active କେନ୍ତା ଚେକ୍ କରି ପାରବେ। ଇ ପ୍ରକାର ଆମର ନୂଆ ନୂଆ ଭିଡିଓ ଅପଡେଟ ପାଇବାର ଲାଗି ଆମର ଭିଡିଓକେ ଲାଇକ୍, କମେଣ୍ଟ କରୁନ୍ ଆର୍ ଆମର ଚ୍ୟାନେଲ ସବସ୍କ୍ରାଇବ କରୁନ୍। ଧନ୍ୟବାଦ, ନମସ୍କାର।